ହଁ, ହ୍ୟାଲୋ। ହଁ, ତମର୍ ଘର୍ ପଛେ ଅଛେଁ ମୁଇଁ। ହଁ, ହଁ, ହଁ। ଆସ, ତୁମର୍ ପଛଆଡ଼େ ଅଛେଁ। ତମର୍ ଘର୍ ପଛଆଡ଼େ ହୋ। ଆସ, ଆସ ଟିକେ ଭେଟ୍ମା। ହଁ, ହଁ, ହଁ। ହଁ କୁହ, ବେଲା ବେଲା ଆସୁଛ ଆର୍ ଫୋନ୍ କରି ଖେଲୁଛ, କାଣା ହେଲା କୁହ? ପ୍ରେମ ପିରତି ନାଇଁ ଜାନେ କିଛି ରେ ଫୁଲମତି, କାଏଁ ଦିନ କାଏଁ ବେଲା ରାତି। ଥୋ ନା ତମର ଗାନା, କାଣା ହେଲା କୁହ? କାଁ ହେଲା ଯେ? ତମକେ ଟିକେ ଦେଖବାର୍ ଲାଗି ତ ପଲେଇ ଆସଲି। ହାଁ? ମୁଇଁ ଦେଖି ଆଇବାଟା କାଣା ତମକୁ ଭଲ୍ ନାଇଁ ଲାଗବାର୍ କି? ଥୋ ନା, ତମର ଚିକନା ଚିକନା କଥା କହି କରି ମକେ ହୁରା ଖୁଆସ। फिर तो क्या हुआ, प्यार किया तो डरना क्या? ରେ ଫୁଲମତି, ପଲେଇ ଯିମା ଆମେ ଅନ୍ଧାର ରାତି। ଥୋ ବୁଆ, ତମ ସଙ୍ଗେ କିଏ ଭାଗସି ଯେ? ଓଏ, ତମେ ମକେ ଲଭ୍ ନାଇଁ କରବାର ବା? କରସି ଯେ, ତମେ ତ ମୋର୍ କଥା ନାଇଁ ମାନବା, ହେଥିର୍ ଲାଗି କହୁଛେଁ। କାଁ ହେଲା ଯେ? ମୁଇଁ ଯେନ୍ କହେଲାଟା ଆନଲ ଭେଲ୍? କାଣା କହିଥିଲ ଯେ? ଆପଲ୍। ଆନବାର ଥିଲା ଯେ 2-3 କିଲୋ, ପାସରି ଗଲି। କାଁ ଲାଗୁନି, ଆର୍ ଥରେ ଭେଟି ଆସଲେ ତମକେ ଆନି ନି ଦିଏ କାଁ? ସେ ଖାଇବା ଆପଲ୍ ନାଇଁ ସେ। ଏ ବା କାଣା ସେ? ଆଇଫୋନ୍। ଏ ବା ଆଇଫୋନ୍। ଏ ବା କେନ୍ଟାକେ ଦେବି? ତମକେ ଆପଲ୍ ଦରକାର କି ମୁଇଁ ଦରକାର? ଆପଲ୍ ଦରକାର। ହେଲେ ତମକେ ଆପଲ୍ ଦରକାର। ହେଲେ ମୋର୍ ଲାଗନି ତମର ଦିଲ୍ ନେ ଟିକେ ବି ଫିଲିଙ୍ଗସ୍ ନାଇଁ ନା? ଅଛେ ଯେ, ଆଗ ଆପଲ୍ ଆଣିକରି ଆସ, ତାପରେ ଗଦା ଗଦା ଫିଲିଙ୍ଗସ୍ ଦେଖାବି। ହଉ, ଆପଲ୍ ବି ଆନବି, ତମର ଲାଗି ସେ ଅଙ୍ଗୁର ବି ଆନବି। ହେଲେ ପ୍ୟାର କରବାର ଅଛେ ରେ ବୁଆ। ହଁ, କୁହନ୍ତୁ। ଲଦାଖ ଯାଉ। ବାଜୁଛେ କି ନାଇଁ ରେ? ବାଜୁଛେ। କରବି ଯେ, ତମେ ଆନିକରି ଆସଲେ ତ କରବି। ହେଦେ ମୋର୍ କଲ୍ ଆସଲାନ। ହେଲେ କଲ୍ ହେଲା ଯେ ଆସଲା କାଁ? ହେଲେ ମୋର୍ ଫ୍ରେଣ୍ଡ ଗୁଟେ କଲ୍ କରିଛନ୍, ଟିକେ ରୁହ। ହ୍ୟାଲୋ। ହଁ, ହ୍ୟାଲୋ। ହଁ, ଆସଲି ଯେ। ତମର ସେ ଘର ପଛାଡ଼ି। ହଁ, ବାବା ସାଙ୍ଗେ କଥା ହେବ ତ? ହଁ, ହେରା ଅଛେ। ହଁ, ରୁହ, ରୁହ, ମୁଁ ଯାଉଛେ। ଓକେ, ମୁଇଁ ୱେଟିଂ କରୁଛେ। ଜଲଦି କରି ଆସ। ଇସ୍ ୱେଟିଂଟା ବାଦି ଯାଇସି ସଜନୀ, ଟିକେ ଜଲଦି କରି ଆସ। ହଉ, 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 ଆସ, ହେଁ। ଶୁନ ତ, କିଛି ତ ଦି କରିଛ। ହେ! ତମେ ଡରେଇ ଦଉଛ ଗୋ। ଆଉ ସେ ଯେ କଲେ କଲେ କରି, କଲେ କଲେ କରି ଚାଲି ଆସୁଛ। ହଁ, କୁହ, କେଁ ହେଲା ଯେ ଡାକଲ ଯେ? ବୁଆ, ତୁମର ୱାର୍ଡ କାଁ ହେଲା ଯେ ଡାକଲ ଯେ? ଶଲା ମୁଇଁ ତମକେ ଦେଖବାର୍ ଲାଗି, ତମକେ ଟିକେ ଆର୍ ନାଇଁ କହିପାରେ ମୋର୍ ଦିଲ୍ ଭିତର କଥା। ଥଉ ନା ତମର ଦିଲ୍ ଭିତର କଥା, କାଣା କହୁଛ ଯେ କୁହ। ବୁଆ, ତମକେ ଇଟା କହେଲେ ବି ଖରାପ କାଁ ଯେ? ହଉ ତମେ ଯାଅ, ଆମ ଘରେ ଠିକ୍ ନାଇଁ ନା, ପରେ କଥା ହେମା। ଏ ବୁଆ, ଏ ବୁଆ, ଏତେ ଦୂର ଆଇସା, ଏ ଶୁନ, ଶୁନ, ଶୁନ ତ। କାଁ ହେଲା ଯେ? ତେ କଥାଟା କହୁଛେ, ଶୁନ ତ। କହନି ଯେ। ଏ ଅଞ୍ଜଲି। ହଁ। ତୋର ପ୍ୟାର ଥି ଗଲି ନା ମୁଇଁ ଜଲି, ପାଏନ୍ ଟିକେ ଦେ ଢାଲି, ଚୁମା ଦେ ଗୁଟେ କଲେ କଲେ କରି। ବାଘଧରା। ଏ ବୁଆ, ବାଘଧରା? ତୋର କଥା ଗଦଲା ଭେଲ୍ ଯେ ବାଘଧରା କହୁଛ? ଟୁକିଲ ଗଲା ଯେ ଗଲା ନା କରି, ଏତ୍କି ବେଲେ ହେଲା କଥା ଲାଗୁଛେ ଯେ ନାଇଁ ଆଏବା। ଠିକ୍ ଅଛେ, ତାର ଘର ଆଡ଼େ ଯାଇ ଦେଖସି ତ। ଅଞ୍ଜଲି, କାଇଁ ଗଲୁ ଅଞ୍ଜଲି? ଇ ବୁଆ, ଇ ତମର ଡିଜେ ବାଜୁଛେ କେଁ ରେ? ଡୁସ୍ ଡାସ୍ ଭୁସ୍ ଭାସ୍ କରୁଛେ ଯେ। ମୋର୍ ବୁଆ ଗାନା ଟିକେ ଶୁନସନ୍ ତ, ଶୁନୁଥିବେ। ଓହୋ, ତୋର ବୁଆ ଟିକେ ବଡ଼ା ରସିଆଟା ଏ। ଇଟା କ୍ଲବ୍ ଘର୍ କେଁ ରେ? ଯେ ପାରଲା ସେ ଆସିକରି ପଶି ଯାଉଛନ୍। କାଣା ଇଟା ନାଟ୍ ଲାଗିଛେ କେଁ? ମୋର୍ ଧାଙ୍ଗି ଝି ବହେନ ଗୁଟେ ଘରେ ଅଛେ, ସଲେକେ ଛାଡ଼େ ନାଇଁ। ସେ କୁକୁର୍ ମାନେ ଘରକେ ଧାଇଁ ଆସୁଛନ୍। ମା ଅଞ୍ଜଲି, କାହିଁ ଗଲୁ ମା? ମା ଅଞ୍ଜଲି। ଏଟା ଗୁଟେ କିନ୍ ପୋହରେ? ତାକେ ବି ଦେବାକେ ପଡ଼ବା। ମା ଅଞ୍ଜଲି। ହଁ ବାପା। ଇ ବାବୁ ଗୁଟେ କିଏ ମା? ଇଟା ମୋର୍ ସାଙ୍ଗ ଗୁଟେ ବାପା। ହଁ ଯେ, ତୋର୍ ସାଙ୍ଗ ଯେ ବାହାରେ କେଁ ରଖିଛୁ, ଘର୍ ଆଡ଼େ ଧରି ଆନ୍। ଆ, ଘର୍ ଆଡ଼େ ଧରି ଆନ୍, ଯିମା। ହଁ, ଚାଲ, ବାପା ଡାକିଛନ୍, ଘର୍ ଆଡ଼େ ଯିମା। ଏ ବୁଆ ରେ, ବୁଢ଼ା ପିଟଲା ଏ ବୁଆ। ଏ ବାବା, ବାବା ରେ। ବୁଢ଼ା ଏନ୍ତା କସା କସଲା କି ରେ ବୁଆ। ଏ ବୁଆ। ଏ, ମୋର୍ ଗୋଡ଼ ପୁରା ଦବି ଗଲା ରେ ବୁଆ। ଏ ବାବା। ଏ ବୁଆ। ତୋକେ ବି ଖୁବ୍ ମାଡ଼ ହେଲା କି ରେ? ଚୁପ୍ ରହ, ଚୁପ୍ ରହ, ଚୁପ୍ ରହ। ଚୁପ୍ ରହ ରେ, ମୁଇଁ ତ ଉଠି ନାଇଁ ପାରବାର୍ ରେ। ତୁଇ ଚଷମା କେ ସୋର୍ କରୁଛୁ କେ ହୋ? ଶଲେ, ଆର୍ ଦିଦି କେ? ଘର୍ କେ ଆବାର। ହଁ, ଶଲେ। ବାପା, ଏଇଟା କାଁଟା କରୁଛୁ ଯେ? ତୁଇ ଜାନଛୁ ନା, ତୁଇ ନାଇଁ ଜାନୁ, ଚାଲ୍ ଘରକେ ଚାଲ୍। ଏ ବା, ତୁମେ ଏତେ ମାର୍ ଖାଇଛ। ଏତେ ମାର୍ ଖାଇଛ, ଟିକେ ଦେଖ। ଏ ବାବା, ମୁଇଁ ଏ ବା ରେ, ଏ ବା ଟିକେ ଦେଖ। ମର ବାଘ ଧରା ମାନେ।